ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନକୁ ଆମର ଚ୍ୟାନେଲ୍ ଦିଶା ସମ୍ବଲପୁରୀ ବ୍ଲଗ୍‌କେ। ତ ଇଟା ସକାଲୁ ସକାଲୁ ଟାଇମ୍ ହେଇଥିଲା 6, ଆଉ ଆଜି ଆମେ ଯାଉଛୁଁ ବାନ୍ଧୁପାଲିକି। ଫାଷ୍ଟରୁ ଟିକେ ଦେଖିଲେ ଆପଣମାନେ କେନ୍ତା ଭିଡ଼ ଭାଡ଼ ଥିଲେ ଯେ ହେନ୍ତା ଭିଡ଼ ଭାଡ଼ ଅଛନ୍। ଆଉ ଆମେ ସେନ୍‌କେ ଯାଇଛୁଁ, ଆଉ ସେନୁ ଆମର୍ ସାଙ୍ଗେ କାଣା କାଣା ହେଲା, କେନ୍ତା କେନ୍ତା ହେଲା ଯେ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ବେଲେ ଜାନିପାରବେ। ଆଉ ତାପରେ ଯାଇକିରି ଭିଡ଼ିଓକେ ଦେଖିବେ, ଆଉ ତାପରେ ଯାଇକିରି ଆସବାର୍‌କେ ଚେଷ୍ଟା କରବେ। ତ ଦେଖୁନ୍, ଇଟା ଫେର୍ ଆମେ ବାହାରି କରି ପଲେଇ ଆସିଛୁଁ, ଆଗଲପୁର ତକ୍ ପଲେଇ ଆସିଲୁନ। ଆଗଲପୁରେ ଖାଉଛେ ଦିଶା ସେ ଇଡଲି ବ୍ରିଜ୍‌ରେ। ଆଉ ଆମେ ଦୁଇ ଜଣ ଭାବଲୁ ଯେ ବିନା ଖାଇକରି ମା'ଙ୍କର ପାଖ୍‌କେ ଯିମୁ ବୋଲିକରି, ଆଉ ଆମେ ହେଥିର୍ଲାଗି ବୋଲିକରି କିଛି ବି ନାଇଁ ଖାଇ। ଆଉ ଯେତେ ବି ମୋର୍ ଦେହ କିନି ଖରାପ ଅଛି, ଆପଣମାନେ ଜାନିଛନ୍, ବହୁତ ମୋର୍ ଦେହ ଖରାପ ରହୁଛେ ଇହାଦେ। ବେଲେ ମୁଇଁ ଭାବଲି ଯେ ମୋର୍ ଦେହ ଟିକେ କେନ୍ତା କରି ଭଲ୍ ରଖବାର୍ ଅଛେ ବେଲେ ସେଥିର୍ଲାଗି ବୋଲିକରି ମୁଇଁ ଯାଏସି ବୋଲିକରି ଭାବିକରି, ଏଥିର୍ଲାଗି ବୋଲିକରି ଆଜି ମୁଇଁ ଯାଉଛେଁ ବାନ୍ଧୁପଲ୍ଲୀ ଗାଁକେ। ତ ସେନୁ ଆସ୍ଲୁ, ତାପରେ ଇଟା ଆମେ ପହଞ୍ଚି ଆସ୍ଲୁ ଭରସୁଜାକେ, ଭରସୁଜାର ଗୌରୀ ଶଙ୍କର ମନ୍ଦିର୍‌କେ। ଫାର୍ଷ୍ଟ ଟାଇମ୍ ଇ ମନ୍ଦିର୍‌କେ ଆସିଛୁଁ। ଆଉ କାଣା କି ବାଟେ କିନି ଭାବୁଥିଲୁ ଯେ କେନ୍ ମନ୍ଦିର୍ଟେ ଯଦି ପଡ଼ତା ବେଲେ କେନ୍ ମନ୍ଦିର୍ନୁ ଟିକେ ପୂଜା କରତୁ ଆଉ ଯାଏତୁ ବୋଲିକରି। ସୋମବାର ଦିନ ଥିଲା, ହେଥିର୍ଲାଗି ଭାବୁଥିଲୁ ଯେ ଯାଏତୁ କେଁ, ଯାଏତୁ କେଁ ବୋଲିକରି। ଆଉ ଭଗବାନ ହିଁ ପୁରା ମିଲିଗଲେ ବାଟେ ବାଟେ ହିଁ, ପୁରା ରୋଡ଼ ପଏଣ୍ଟରେ ହିଁ ଅଛେ ଭରସୁଜାର ମନ୍ଦିରଟା। ଆଉ ବହୁତ ବଢ଼ିଆ ମନ୍ଦିରଟିଏ। ଆଉ ଇନୁ ଏତ୍କିଟେ ସାଇକେଲ କେଁ ହେଲା ରଖା ହେଇଛେ ବୋଲିକରି ଆପଣମାନେ ଭାବୁଥିବେ। ଆମେ ବି କନଫ୍ୟୁଜ୍ ହେଇଗଲୁ ଯେ ସାଇକେଲ କେଁ ହେଲା ଏତେଟେ ରଖା ହେଇଛେ ବୋଲିକରି। ବାକି ଯେତେବେଲେ ଆମେ ସେନୁ ପଚରା ପଚରି କଲୁ କିନି, ସେମାନେ କହିଲେ ଯେ ନାଇଁ, ଇ ପାଖେ କୋଚିଂ ଅଛେ, ହେଥିର୍ଲାଗି ବୋଲିକରି ଇନୁ ସାଇକେଲ ମାନେ ରଖା ହେଇଛେ ବୋଇଲେ। ଆଉ ତାପରେ ଏଟା ଦେଖୁନ୍ ସେ ମନ୍ଦିରଟେ। ଆଉ ଫାର୍ଷ୍ଟ ତ ମନ୍ଦିରକେ ଯିବାର୍‌କେ ହେଲେ ଗୋଡ଼ ହାତ ଟିକେ ଧୁଇବାର୍‌କେ ପଡ଼୍ସି। ତ ହେନ୍ତା ଗୋଡ଼ ହାତ ଟିକେ ଧୁଇବାର୍ ଲାଗି ଆମେ ପଲେଇ ଆସ୍ଲୁ ଦୁଇ ମା ଝି। ତ ଦିଶା ଏଟା ଦେଖୁନ୍ ପେନ୍‌କେ ତଲକେ ଆନ୍‌ଲା, ତାପରେ ସେ ଗୋଡ଼ ଧୁଇଦେଲା, ତାପରେ ମୁଇଁ ଗୋଡ଼ ଧୁଇମି। ଆଉ ଆଜ୍ଞା ସିଆଡ଼େ କିନି ନଡ଼ିଆ ହିଟଉଛନ୍। ଆଉ ଯେନ୍‌କେ ତ ଆମେ ଫାର୍ଷ୍ଟ ଗଲେ କିନି ନଡ଼ିଆ ହିଁ ହିଟାସୁଁ, ଆମର୍ ହେଟା ହିଁ କାମ୍ ଏ। କାଣା କି ଆଜ୍ଞା କେଭେ ବି ନଡ଼ିଆ ଘରୁ ହିଟେଇ କରି ନାଇଁ ଆନନ୍, ସିଧା ସେ ସେନୁ ହିଁ ହିଟାସନ୍। ଆଉ ସେ କହେସନ୍ ଯେ ନାଇଁ, ମତେ ମନ୍ଦିରେ ନଡ଼ିଆ ହିଟାଲେ ମତେ ଭଲ୍ ଲାଗ୍‌ସି ବୋଲିକରି କହେସନ୍। ତ ଏଟା ନଡ଼ିଆ ହିଟେଇ ଦଉଛନ୍ ଆଜ୍ଞା। ତାପରେ ଯିମୁ ଭିତରକେ ଦର୍ଶନ କରବାର୍ ଲାଗି। ଆଉ ଗୁଟେ କଥା କହେମି କେ, ଇ ମନ୍ଦିରେ କିନି ବହୁତ ପୁରା ଶାନ୍ତି ଲାଗୁଥିଲା, ଭିଡ଼ ଭାଡ଼ ବେଶୀ ବି ନାଇଁ ଥାଇ, ଆଉ କିନି ବହୁତ ଶାନ୍ତି ଲାଗଲା। ଆଉ ଯେନ୍ ପୂଜାରୀଟା ବି ଥିଲେ କିନି ବହୁତ ବହୁତ ବଢ଼ିଆ ହିସାବେ ପୂଜା କଲେ, ଯେନ୍‌ଟାକି କିନି ଇ ପୁରା ନିଜର୍ କିନି କାଣା କାମଟା ପୁରା ସିଦ୍ଧି ହେଲା ଭଳି ଲାଗଲା ମତେ ବୋଲୁନ୍ ତ। ମୋର୍ ଅନୁଭବଟା ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ତ ମତେ ତ ବହୁତ ବହୁତ ଭଲ୍ ଲାଗଲା। ତ ସେନୁ ପୂଜା ପାଠ ବି କଲୁ। ଆଉ ଫାର୍ଷ୍ଟ ତ ଏଇଟା, କାଣା କି ନନ୍ଦୀ ବାବାକେ ଟିକେ ପୂଜା ପାଠ କରମୁ, ତାପରେ ଯାଇକି ଭିତରକେ କରମୁ। ଆଉ ମୁଇଁ ଭିତରେ ବେଶୀ କିଛି ବି ମୁଇଁ ସୁଟ୍ ନାଇଁ କରିନ, ଦିଶା ଟିକେ କରିଛେ। ଦେଖୁନ୍, ଭିଡ଼ିଓ ହଲେଇ ଚଲେଇ କରି ସବୁ ଜିନିଷ୍ ଭିଡ଼ିଓ ମାନେ ସେ କରିଛେ, ତ ମୁଇଁ ଭାବଲି ଦେଇଦେସି ବୋଲିକରି। ହଁ, ଆଉ ଗୁଟେ କଥା ମୁଇଁ ଆପଣମାନଙ୍କୁ କହୁଛେ, ମୁଇଁ ଆଜିକା କିନି ଭିଡ଼ିଓ କରବାର୍ ଇଚ୍ଛାରେ ମୁଇଁ ବିଲକୁଲ ବି ନାଇଁ ଭାବିଥି। ଯେନ୍ ଘଟଣା ମାନେ ଘଟୁଛେ ଆମର୍ ସାଙ୍ଗେ କିନି ଭିଡ଼ିଓ କରବାର୍‌କେ ମତେ ଇଚ୍ଛା ବିଲକୁଲ ବି ନାଇଁ ଲାଗବାର୍ ନ, ତଥାପି ବି କିନି କରିଛୁଁ ଯେହେତୁ ଟିକେ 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 ଟିକେ, ବହୁତ ହି ଛୋଟିଆ ଭିଡ଼ିଓଟେ, ଆଜିକା 8 ମିନିଟ୍‌ର ଭିଡ଼ିଓ ହେ। ତ ଯେହେତୁ କରିଛୁଁ ବେଲେ ମୁଇଁ ସବୁ କିଛି ସେୟାର କରିଦେସି ବୋଲିକରି ଭାବୁଛେଁ। ଆଗ୍‌କେ ମୁଇଁ କହେମି କାଣା କାଣା ହଉଛେ, କେନ୍ତା କେନ୍ତା ହଉଛେ ଯେ ମୋର୍ ଭିଡ଼ିଓ ମାନେ ଆପଣମାନେ ସବୁଦିନ ଦେଖବେ ବେଲେ ଜାନିପାରବେ। ଏଥର ମୁଇଁ ଭାବୁଛେଁ ଭିଡ଼ିଓ ମାନେ ଡେଲି ଡେଲି କରମି ବୋଲିକରି। 2 ଦିନ ମୁଇଁ ଗ୍ୟାପ୍ କରିଦେଇଛେଁ ଭିଡ଼ିଓଟା, ନା ତ ମୁଇଁ ଦଉଥିଲି ଡେଲି ଡେଲି। ଆଉ ସମସ୍ତେ ତ ଜାନିଛନ୍ କାଣା କାଣା ଚାଲିଛେ ଯେ। ତ ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେଇଥିବେ ବେଲେ ଆଗ୍‌କେ ଆପଣମାନେ ଜାନିପାରବେ ମୋର୍ ବିଷୟରେ ସବୁ କିଛି। ତ ଏଟା ମୁଇଁ ଫାର୍ଷ୍ଟ ଧୂପକାଠି ଟିକେ ଦେଇଦେଲି, ତାପରେ ଆଜ୍ଞା ଏଟା ଫୁଲ୍ ଚନ୍ଦନ ଟିକେ ମଖେଇ ଦେବେ। ଆଉ ଭିତରେ ମୁଇଁ କିଛି ବି ଭିଡ଼ିଓ ସୁଟ୍ ନାଇଁ କରିନ। ଆଉ ସେ ବ୍ରାହ୍ମଣ ତ ବହୁତ ବଢ଼ିଆ ଭିଡ଼ିଓ କଲେ ବୋଲଛେ, ଦେଖୁଛନ୍, ମୋର୍ ଭାବି ଦଉଛେ ଭିଡ଼ିଓ କଲେ ବୋଲିକରି। ପୂଜା ବହୁତ ବଢ଼ିଆ ସେ କଲେ, ସେନୁ ପୂଜା କଲୁ। ଇଟା ଆମେ ପହଞ୍ଚି ଆସ୍ଲୁ ବାନ୍ଧୁପାଲି ଗାଁକେ। ଆଉ ଇନୁ ଆପଣମାନେ ଦେଖିପାରୁଥିବେ କେତେ ସାରା ଭିଡ଼ ଅଛନ୍ ଯେ, ହେନ୍ତା ଆମେ ବି ପୁରା ଇନୁ ଭିଡ଼ରେ ପୁରା ଫସି ହିଁ ଯାଇଥିଲୁ। ଆଉ କାଣା କି ଦିନେକେ ଖାଲି 500 ଜଣକର୍ ହିଁ ଦେଖୁଛନ୍, ଏତକା ନାଇଁ ଦେଖବାର୍। ଆଉ ଦିନେକେ ତ ପୁରା ହଜାର ହଜାର ଲୋକ୍ ଆସୁଛନ୍। ଆଉ ପୁରା ମତେ ତ ସେନୁ ଲାଗଲା ଯେ ନାଇଁ, ପୁରା ଇନୁ କିଛି ଗୁଟେ ଚମତ୍କାର ଅଛି, ମାତା ଭଗବାନ ସବୁ ଇନୁ ହିଁ ଅଛନ୍ ବୋଲିକି ମତେ ଲାଗଲା। ମୁଇଁ ତ ଭାବୁଥିଲି ଯେ ନାଇଁ, ଇନୁ ରାଏତ ସାରା ମୁଇଁ ରହିକରି ଆର ଦିନ ଦେଖାବାର୍ ଥିଲା, ବାକି କିନି ନାଇଁ ହେଇପାରିଲା, ସମ୍ଭବ ବିଲକୁଲ ବି ନାଇଁ ହେଲା। ଛୁଆ ଗୁଟେକେ ଧରିକରି ଯିବା ଆଉ ସେନୁ ରହି ବି ନାଇଁ ହୁଏ। ତ ହେନ୍ତା ଭାବି କରି କିନି ଫିର୍ ଆମେ ପଲେଇ ଆସ୍ଲୁ। ଆମର୍ ନମ୍ବର ଥିଲା 584 ନମ୍ବର, ବେଲେ ଇନୁ ଖାଲି 500 ନମ୍ବର ଦେଖୁଥିଲେ। ଆଉ ଆପଣମାନେ ଦେଖୁନ୍ କେନ୍ତା ପୁରା, ଏନ୍ତା ଯେନ୍ ମାନଙ୍କର ଅସୁବିଧା ହେଇଛେ ସେ ବି ଏନ୍ତା କରି ନଉଛନ୍ ଆଉ ପୁରା ଭଲ୍ ହେଇକରି କିନି ପୁରା ଆନୁଛନ୍। ବେଲେ ଭାବି ଦେଖୁନ୍, କିଏ ହେଲେ ବିଶ୍ୱାସ ନାଇଁ କରବେ। ମତେ ତ ପୁରା 100% ବିଶ୍ୱାସ ଲାଗୁଛେ। ଆଉ ମୁଇଁ ଆଉ ଦିନେ ଯିମି ବୋଲିକରି ଭାବୁଛେଁ। ତ ଇ ଭିଡ଼ିଓଟା କିନି ମୁଇଁ ନିଜେ ନାଇଁ କରି ବୋଲୁନ୍ ତ, ମୁଇଁ ତ ପଲେଇ ଯାଇଥିଲି, ଭିଡ଼ିଓ କରବାର୍ ଇରାଦା ନାଇଁ ଯାଇ, ଆଉ ଜଣେ ଯାଇଥିଲେ ବେଲେ ମୁଇଁ ତାକନୁ ଇ ଭିଡ଼ିଓଟା ମାଗି କରି କିନି ମୁଇଁ ଭିଡ଼ିଓଟା ଆପଣମାନଙ୍କୁ ସେୟାର କରୁଛେଁ। ଯେହେତୁ ମୁଇଁ ଯାଇଥିଲି ସେନ୍କେ ବେଲେ ସେୟାର କରିଦେସି ବୋଲିକରି ଭାବଲି। ତ ସେନୁ ତ କିଛି ହେନ୍ତା ସମ୍ଭବ ନାଇଁ ହେଇପାରିଲା। ଆଉ ଇଟା ଦେଖୁନ୍, ଆମେ କିନି ଗୁଟେ ଦୁକାନ୍‌କେ ଆସିଛୁଁ, ସେନ ରହେମୁ ବେଲେ ବିସ୍କୁଟ୍ ଫିସ୍କୁଟ୍, କୁରକୁରି ଯେତେ ବି ଜିନିଷ୍ ହେଇଥିବା କିନି ଆମେ ରଖିଥିମୁ। ତ ସେନୁ ଖାନା ପିନା କରି କୁରା କରି ରହିଯିମୁ ବୋଲିକରି ଭାବୁଥିଲୁ। ବାକି କିନି ସବୁ ଗଲା ଫସର ଫାଟି, ସେନୁ ରହେବାର୍ କାଣା, ରହେମୁ ବୋଇଲେ ବି ରହି ନାଇଁ ହେଲା। ହେନ୍ତା ଥିସି, ଭାଗ୍ୟ ଯେତେବେଲେ ବି ଖରାପ ଥିସି କିନି, ତମେ ଯେତେ ବି କିନି ରାସ୍ତା ଖୁଜ କିନି, ସବୁ ରାସ୍ତା ବନ୍ଦ ବନ୍ଦ ହିଁ ହଉଥିସି। ବାକି ଭଗବାନ ଯେବେ ହେଲେ ଇ ଲୁକର୍ ଭାଗ୍ୟକେ ଆଗକେ ନେବେ ବୋଲିକରି ଆମେ ତ ହେତ୍କି ଜାନିଛୁଁ। ତ ଏଇଟା ଆମେ ପଲେଇ ଆସିଥିଲୁ 2-3 କିଲୋମିଟର ଆଗକେ, ସେନକେ ଗଲୁ। ସେନୁ ଭାବଲୁ ଯେ ନାଇଁ, ଖେଇ ପିଇ କରି ଫେର୍ ଆସ୍ମା, ଫେର୍ ରାତି ରହେମୁ ବୋଲିକରି ଭାବୁଥିଲୁ, ବାକି ନାଇଁ ହେଲା। ତାପରେ ଇନୁ ଏଇଟା ଖଞ୍ଜୁଛୁଁ, ଇନୁ ଖଞ୍ଜି ସାରିଲେ ଫେର୍ ସେନକେ ଯିମୁ, ଫେର୍ ସେନୁ ଫେର୍ କଥାବାର୍ତ୍ତା ଲାଗମୁ, ଆଉ ଫେର୍ ଭାବୁଛୁଁ ଯେ ପଲାମୁ ବୋଲିକରି। ତ ସେନୁ ଇଟା ଫେର୍ ଆମେ ପଲେଇ ଆସ୍ଲୁ ଆଉ ଗୁଟେ ଜାଗାକେ, ଯେନ୍ଟାକି ହଉଛେ ବିରିହିପାଲି ମନ୍ଦିର୍। ଆପଣମାନେ ଯଦି ବିରିହିପାଲି ମନ୍ଦିର୍ ଯିବେ ବେଲେ ସେନୁ ଦେଖେଇ ହେଇ ବି ପାରବେ। ତାପରେ ତାର୍ ସାଙ୍ଗେ ସାଙ୍ଗେ ଇ ବିରିହିପାଲି ପାଖେ କିନି ଆଉ ଗୁଟେ ବି କାଣା କି ମନ୍ଦିର୍ ଟାଇପ୍ର ଅଛେ ପାହାଡ଼ ଉପରେ ବୋଲିକରି କହୁଥିଲେ ବୋଲୁନ୍ ତ। ବାକି ଆମେ ନାଇଁ ଯାଇ, ଆମେ ଗଲୁ ବିରିହିପାଲି ମନ୍ଦିର୍। ତାପରେ ଆମେ ଗଲୁ ସେନୁ ଯେନ୍ ଦେଖେଇ ହଉଥିଲେ ସେ ଭଗବାନଙ୍କର୍, ସେ ମାତାଙ୍କର୍ ନକେ, ସେନକେ ଗଲୁ। ତ ବିରିହିପାଲି ମନ୍ଦିର୍ରେ ବି ଆପଣମାନେ ଦେଖିପାରୁଥିବେ, ବହୁତ ବହୁତ ସାରା ଭିଡ଼୍, ବହୁତ ଭିଡ଼୍ ଥିଲେ। ଆଉ ଇନୁ ବି ଆମେ ଭାବୁଥିଲୁ ଯେ ନାଇଁ, ଶିବ ବାବାଙ୍କୁ ଟିକେ ପୂଜା ପାଠ କରମୁ ଆର୍ ରହେମୁ ବୋଲିକରି ଭାବୁଥିଲୁ। ଏତେ ଭିଡ଼୍ ଥିବେ ବୋଲିକରି ଆମେ ବି ନାଇଁ ଜାନି ବୋଲୁନ୍। ବାକି ଯେ ଗଲା ସୁରେ ଯାଇଛୁଁ ନ, ଆଉ ଯେନ୍ତା ଭିତରକେ ସେନକେ ପହଞ୍ଚିଲୁ କି ତାପରେ ଆମର୍ ମୁଡ଼େ ହାତ ଦେଇଦେଲୁ ଯେ ନାଇଁ ହେଇପାରେନ ବୋଲିକରି। ଆଉ ତାପରେ ଗଲୁ ଯେ ଦେଖଲୁ ଭିତରକେ ବେଲେ କିନି ପ୍ରସାଦ ଦଉଥିଲେ ବେଲେ ଭାବଲୁ ଭଗବାନଙ୍କର ପ୍ରସାଦ ହେଲେ ଟିକେ ଖାଇକରି ଯିମା। ତ ଲାଇନ୍କେ ଟିକେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ କେନ୍ତା ସିଚୁଏସନ୍ ଅଛେ ସେନୁ ଯେ। ଆଉ ଆମର୍ ଇନୁ କିନି ପ୍ରାୟ ସମସ୍ତେ ଯାଇଥିଲେ। ଆଉ କଥାବାର୍ତ୍ତା ବି ଲାଗଲୁ। ଆଉ ସେମାନେ ତ ଲାଇନ୍ରେ ଲାଗିଥିଲେ, ଭଗବାନଙ୍କର ଦର୍ଶନ କରବାର୍ ଲାଗି ଯାଇଥିଲେ। ବାକି ଆମେ ତ ଫାଷ୍ଟରୁ ଭଗବାନଙ୍କର ଦର୍ଶନ କରି ସାରିଲୁନ, ଘରୁ ଯେନ୍ତା ବାହାରଲୁ କି ଭାବିଥିଲୁ ଯେ ବାଟେ ପୂଜା କରିଦେମୁ ବୋଲିକରି। ଆଉ ଇଟା ଲିଙ୍ଗଫୁଟା ମନ୍ଦିର୍, ଯେନ୍ଟା କି ଗୁଟେ ଭିଡ଼ିଓରେ ବି ଦେଖିଥିଲି, ଲିଙ୍ଗଫୁଟା ମନ୍ଦିର୍ ବେଲେ ସମସ୍ତେ ଜାନିଛନ୍। ତ ହେନ୍ତା ମନ୍ଦିର୍ ବୋଲିକରି ଏତ୍କି ସାରା ଭିଡ଼୍। ଆଉ ଯେନୁ ଲିଙ୍ଗଫୁଟା ମନ୍ଦିର୍ ନାଇଁ ଆସେ, ସେଟା ପୁରା ଖାଲି ହିଁ ରହୁଛେ, ବେଶୀ ହେନ୍ତା ଭିଡ଼୍ ଭାଡ଼୍ ନାଇଁ ହେବାର୍। ଯେନ୍ଟା କି ଆମେ ଭରସୁଜାରେ ଅଟକିଲୁ, ସେନୁ ହେନ୍ତା ଲିଙ୍ଗଫୁଟା ମନ୍ଦିର୍ ନାଇଁ ଆସେ ବୋଲିକରି ଏତ୍କି ଭିଡ଼୍ ନାଇଁ ଥାଇ। ତ ଇନୁ ଭାବଲୁ ଯେ ପ୍ରସାଦ ଟିକେ ଖାଇଦେସୁଁ ବୋଲିକରି ପ୍ରସାଦ ଟିକେ ଖାଇଲୁ। ଆଉ ଗୁଟେ କଥା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଥିଲା, ଯେନ୍ ମାନେ ବି ଭାବୁଛନ୍ ଆମେ ଯିମୁ ଆଉ ଦେଖାମୁ ବୋଲିକରି, ତ ମୁଇଁ କହିଦଉଛେ ଆପଣମାନଙ୍କୁ, ସେନୁ କିନି 2000 3000ର କିନି ନମ୍ବର ହେଇ ସାରିଲାନ, ଆଉ ଦିନେକେ ଖାଲି 500ଟା ଦେଖୁଛନ୍। ଯଦି ଆପଣମାନେ ଯିମୁ କି ଯାହାକେ ହେଲେ ନେମୁ ବୋଲିକରି ଭାବୁଛନ୍ ବେଲେ ଗୁଟେ ଜେନ୍ଟସକେ ଫାଷ୍ଟ ବଟେଇ ଦଉନ୍, ସେନକେ ଯିବେ, ନମ୍ବରଟା କରି କରି ଆନବେ। ଯେନ୍ ଦିନ ଆପଣମାନଙ୍କର ନମ୍ବର ପଡ଼ବା, ସେ ଦିନ ଆପଣମାନେ ବେଲେ ଯିଏ ଯାହାକେ ଦେଖାବାର ଥିଲା ସେମକୁ ଧରି କରି ଯିବେ ବେଲେ ବଢ଼ିଆ ସେ ହେବା ବୋଲି ସହଜ ବୋଲିକରି ମୁଇଁ ତ ହେନ୍ତା ଲାଗୁଛେ। ଆମର୍ ସାଙ୍ଗେ ବି ହେନ୍ତା ହେଲା। ଯେତେବେଲକେ ଆମେ ସେନକେ ଗଲୁ କିନି ନମ୍ବରଟା ସରି ଯାଇଥିଲାନ, 500 ଜଣଙ୍କର ଖାଲି ଦେଖୁଛନ୍, ଦିନେକେ ହେଲେ କେତେ ଦେଖିବେ କହୁନ୍? 500 ଜଣଙ୍କର ଦେଖୁଛନ୍। ତାପରେ ଆର ଦିନ ଫେର୍ ସେ 501, 502, 503 କରି କରି ଫେର୍ ଆର ଦିନ ଦେଖୁଛନ୍, ଫେର୍ ଆର ଦିନ ଫେର୍ 501, 502 କରୁଛନ୍। ହେନ୍ତା କରି କରି, ହେନ୍ତା କରି କରି କିନି ବହୁତ ଭିଡ଼୍ ହଉଛନ୍ ସେନୁ ବୋଲୁଁ ତ। ବେଲେ ହେନ୍ତା କରୁନ୍ ଆପଣମାନେ, ଜଣେକେ ଫାଷ୍ଟ ବଟେଇ ଦଉନ୍ ସେନକେ, ନାଇଁ ତ କିଏ କିଏ ଯଦି ରିଲେଟିଭ୍ ମାନେ ଅଛନ୍ ବେଲେ ସେନୁ ଆପଣମାନେ ଫୋନ୍ କରି କରି କି ଯେନ୍ ୟୁଟ୍ୟୁବ୍ରେ ଭିଡ଼ିଓ ଦଉଛନ୍ ସେମାନଙ୍କନୁ ନମ୍ବର ନେଇକରି ପହେଲା କଲ୍ କରି ଦେଖୁନ୍, ତାପରେ ଯାଇକରି ଯିବେ, ନମ୍ବର ଆସ୍ଲେ ଯିବେ।